Plus 5% ଦେମି, ମାଇନସ୍ 5% ଦେମି। ଅଫ୍ କରିଦେ, ଅଫ୍ କରିଦେ, ଅଫ୍ କରିଦେ। Hi friends, good morning. Most welcome back to my new vlog. Biswajita ବ୍ଲଗ୍‌ରେ ଆପଣମାନଙ୍କୁ ବହୁତ ସାରା ସ୍ୱାଗତ ଆଉ ସମସ୍ତଙ୍କୁ ମୋର ଜୁହାର। ତ ଚାଲୁନ୍, ଭିଡ଼ିଓଟା ଏବେ ଷ୍ଟାର୍ଟ କର୍ମା। ତ ଦେଖିପାରୁଥିବେ, 8:30 ହେଇଗଲାନ। ବାବୁ ଯେନ୍ଟା କି 6ଟାରେ ଟ୍ୟୁସନ୍ ଯାଏସି ଆଉ ତାରଟା 9ଟାରେ ବସ୍ ପଲେଇ ଆଏସି, ଯେନ୍ଟା କି ସ୍କୁଲ ବସ୍‌ଟା। ତ ସେ ସେଥିର୍ ଲାଗି 6ଟାରେ ଟ୍ୟୁସନ୍ ଗଲେ ତାକେ ଠିକ୍ ହେସି, ତାପରେ 8:30ରେ ପଲେଇ ଆଏସି। ତାପରେ ତାର୍ ଯେତେ ନୀତି ନିୟମ ଯେନ୍ଟା କି ତାର୍ ସବୁ ସରେ କରି ତାପରେ ସେ ସ୍କୁଲ ବାହାରି ପଡ଼୍ସି। ତ ଏଇଟା ଦେଖୁନ୍, ସେ ଆସ୍ଲା ପରେ ସ୍ୟାମ୍ ସାଙ୍ଗେ ଟିକେ ତାର୍ ଚାଲିଛେ ବହୁତ ସାରା ପ୍ୟାର୍। ଆଉ ଏ ଦେଖୁନ୍ ପୁରା ଯେନ୍ଟା କି ସ୍କୁଲରୁ ଆସୁ ନା ଟ୍ୟୁସନ୍‌ରୁ ଆସୁ, ସ୍ୟାମ୍ ଆଉ ବ୍ରାଉନି ଏନ୍ତା ହିସାବେ ଦୌଡ଼ିବେ ନା ତ ପୁରା ଚାବି ଦେବା କହେବେ। ତ ଏନ୍ତା ଥିସି। ତ ଏବେ ଦେଖୁନ୍, ବାବୁ ସକାଲେ ତାମାନେ ଟ୍ୟୁସନ୍‌ରୁ ଆସ୍ଲା ପରେ ଏଇଟା ବ୍ରେକଫାଷ୍ଟ କରୁଛେ। ବ୍ରେକଫାଷ୍ଟରେ ହେଇଛେ ଯେନ୍ଟା କି ପୁରୀ ଆଉ ତରକାରୀ ଆଉ ଯେନ୍ଟା କି ପକୋଡ଼ି ବି ବନା ହେଇଥିଲା। ତ ଦେଖୁନ୍, ବ୍ରେକଫାଷ୍ଟ ଦେଖିପାରୁଥିବେ ଆଉ ବାବୁ ବି କରୁଛେ। ତ ଆପଣମାନେ କନଫ୍ୟୁଜ୍ ହେଇଥିବେ, ତ ମୋର୍ ଆୟୁଷ୍କେ ବି ବାବୁ କହେସି ଆଉ ଭବାନୀକେ ବି ବାବୁ କହେସି, କାଁ କରିକି ସେ ସବୁକର୍ନୁ ସାନ୍ ଯେହେତୁ ମୋର୍ ଭାଇ, ତ ସେଥିର୍ ଲାଗି ବାବୁ କହେସି। ଆଉ ମୋର୍ ବେଟାକେ ବି ମୁଇଁ ଯେନ୍ଟା କି ବାବୁ କହିଦେସି। ତ ଏନ୍ତା ହେସି। ତ ଇଆଡ଼େ ଦେଖୁନ୍, ଆମର୍ କୁନୁଆ ଯେନ୍ ଆଇସଛନ୍, ଦାଦା ଆଉ ଯେନ୍ ବବା କହୁଥିଲି, ସେମାନେ ବସିଛନ୍। ତ ଏଇ ଭିଡ଼ିଓଟା ଆର ଦିନ ନେକ୍ସଟ ଭିଡ଼ିଓଟା। ତ ଦେଖୁନ୍, ବାବୁ ଗାଧି ଗୁଧା ସାରଲା ଆଉ ଇଟା ସବୁ ରେଡ଼ି ହେବାର୍ ଲାଗି ଆମେ ତଲେ ବସିଛୁଁ। ତ ସବୁ ପ୍ୟାକିଂ ସରିଗଲାନ ତାର୍ ଆଉ ବେଗ୍‌ରେ। ତ ଟ୍ୟୁସନ୍ ଯାଏସି ଅଲଗା ବେଗ୍ ନେଇକରି, ତାପରେ ଏନ୍ତା ତାମାନେ ବାହାର ବୁହାର ଏନ୍ତା କରି କରି ତାର୍ ବହୁତ ଟାଇମ୍ ପୁରା ୱେଷ୍ଟ ହେସି। ତ ଇଟା ମୁଇଁ ସବୁ ରଖି ଦଉଛେଁ। ତ ଏତେ ସାରା ଓଜନ କାଣା କହେବ, ପୁରା ସବୁ ପୁରା ବହି ତାମାନେ ଖାତା ବହି ସବୁ ନେଇକରି ପଲେଇ ଯିବା। ତ ବହୁତ ତାମାନେ ଓଜନ ପଡ଼୍ସି, ତ ସେଥିର୍ ଲାଗି ମୁଇଁ ଟିକେ ତାମାନେ ଅଧା ରଖି ଦଉଛେଁ। ଆଉ ତାକେ ମୁଇଁ ଏବେ ରେଡ଼ି କରିଦେମି। ଆଉ ସେ ଏବେ ସ୍କୁଲ ଯିବା। ତ 9:27ରେ ଗଲେ ଠିକ୍ ହେସି, ତ ବସ୍ 9:30ରେ ପଲେଇ ଆଏସି। ତ ଚାଲୁନ୍, ସେ ରେଡ଼ି ହଉଛେ ଏବେ, ଆଉ ତାର୍ ସାଙ୍ଗ ଗୁଟେ ବି ଆସ୍ଲାନ। ଆଉ ଆଜି କାଣା କି ଆଜି ମୁଇଁ ତାକେ ଛାଡ଼ବାର୍ ଲାଗି ଯିମି ବସ୍ ଷ୍ଟାଣ୍ଡ। ତ ଚାଲୁନ୍। ବାଏ ବାଏ। କ୍ରିସ୍, ବାଏ ରେ। ବାଏ। କେତେ ଭିଜଲୁ ନ ତୁଇ ଯେ? କାଁ ହେଲା ଯେ ଭିଜୁଛ ରେ? ଭିଜି ଭିଜି ପଡ଼ି ଯାଉଛ ଯେ। ତୁଇ ଭିଜି ଭୁଜା ଦେ ନ। ତ ଦେଖିପାରୁଥିବ ଯେନ୍ଟା କି ମୁଇଁ ଆୟୁଷ୍କେ ଛାଡ଼ବାର୍ ଲାଗି ଯାଇଥିନି ସ୍କୁଲକେ, ଆଉ ପୁରା ଆସୁଥିଲି ଆଉ ଏତେ ବର୍ଷା ହେଲା। ତ ବର୍ଷାରେ ମୁଇଁ ଟିକେ ଜାଗାରେ ଅଟକି ଦେଇଥିଲି, ଯେନ୍ଟା କି ଦେଖିପାରୁଥିବେ ତେତେଲ୍ ଗଛଟା। ଆଉ ଏବେ ମୁଇଁ ଯାଉଛେଁ ଏଟା ଘରକେ। ଛୁଆମାନଙ୍କର ବି ଟାଇମ୍ ହେଇଗଲାନ, ଏଟା ସ୍କୁଲ ଯାଉଛନ୍, ଏଟା ଦେଖୁନ୍। ବୀରା, କାଣା ନଉଛୁ ଏଟା ବେଗରେ? ଆଉ କେତେ ବହି ପତ୍ରରେ କେନ୍ତା ଧରିଛୁ ଏଟା? ଇସ୍, ଇସ୍। ତ ଚାଲୁନ୍, ମୁଇଁ ଏବେ ପହଞ୍ଚି ସାରିଲିନ ଘରକେ। ଆଉ ବହୁତ ବର୍ଷା ହଉଥିଲା, ତ ଖରା ଟିକେ ହଉଛି ଆଉ ବର୍ଷା ବି ହଉଛି। ତ ଏବେ ଯିବା, ତ ଗାଡ଼ିର ଯେନ୍ଟା କି ବ୍ୟାଟେରୀ ଟିକେ ଇଟା ହେଇଛି, କାଣା ହେଇଛି ଏଟା? ଡିସ୍। ବ୍ୟାଟେରୀର ଡିସ୍ ପଲେଇ ଯାଇଛେ, ତ ସେଥିର୍ ଲାଗି ଟିକେ ଯିବା, ଗାଡ଼ି ଟିକେ ଇଟା କରି ବ୍ୟାଟେରୀ ଚାର୍ଜ କରବାର୍ ଲାଗି। ତ ଚାଲୁନ୍, ଆର୍ କାଣା କହେମି, ଆଉ ମୁଇଁ ଗାଧା ଗୁଧି ନାଇଁ କରବା, ତ ଗାଧା ଗୁଧି କରସି ଆଉ ଆପଣମାନଙ୍କ ସାଙ୍ଗେ କଥା ହଉଛେଁ। ଉପରେ ଲାଇଟ୍ ବେଲେ ଧୂପଟାରେ କାଣା ପ୍ରୋବ୍ଲେମ୍ ଅଛି ଏଟା? ଦେଖ କେନ୍ତା କରବୁ। ତ ଦେଖିପାରୁଥିବେ, ଗାଡ଼ିର ତାମାନେ ବ୍ୟାଟେରୀ ଚାର୍ଜ ବସେଇକରି ପଲେଇ ଆସଲାନ ଗ୍ୟାରେଜରେ। ଆଉ 2-3 ଘଣ୍ଟା ପରେ ସେ ଆନିକରି ଆସବା। ଆସଲା ପରେ ଫିର୍ ଗାଡ଼ିରେ ଲଗାବେ। ଏମାନେ ପଲାବେ ଟିଟଲାଗଡ଼, ଟିଟଲାଗଡ଼ରେ ଗୋଟେ ସାମାନ ରଖବାର ଅଛି। ତ ଦେଖିପାରୁଥିବେ, ବାବୁ ଗାଡ଼ି ପୁଛା ପୁଛି କରୁଛେ। ତ ଏନ୍ତା ହିଁ ଅସୁବିଧା ହେସି। ଦେଖ, ଫୋର୍ ହ୍ୱିଲର୍ ଅଛି ଘରେ, ତାପରେ ଆମର ଘରେ ତିନିଟା ବାଇକ୍ ଅଛି, ବାବୁର ଗୁଟେ, ବାପାର, ଫେର୍ ଇଆଡ଼େ ଦାଦାର। ଏନ୍ତା ହିଁ ଅସୁବିଧା ହେସି। ଗାଡ଼ି ସବୁବେଲେ ଚଲଉଥିବ ତ ଭଲ୍ କଥା, ଆର୍ ନାଇଁ ଚଲଉଥିବ ବେଲେ ବି ସେଟା ବି ଏନ୍ତା ତାମାନେ ଷ୍ଟାର୍ଟ ମାରି ମାରି ମରିଯିବ, ଏନ୍ତା ଅସୁବିଧା ହେସି। ତ ଏନ୍ତା ତ ପଡ଼ିଛି, କାଁ କର୍ମା ଆଉ। ତ ଚାଲୁନ୍, ଏତେ ଥିଲା କଥା। ଆଉ ଆଜିର୍ ଭିଡ଼ିଓଟା ବି ମୁଇଁ ଟିକେ ସ୍ମଲ୍ କରିଦେଲି, ଆଉ ବେଶୀ ମୋର୍ ଲମ୍ବା ଭିଡ଼ିଓଟେ ନାଇଁ ହୁଏ। ଆଉ ଦେଖମା, ତ ଦାଦା ଘରେ ଆସିଥିଲେ ବି ଏବେ ପଲଉଛନ୍, ତ ମୁଇଁ ଖାନା ପିନା ଆଉ କିଛି ବି ଆଉ ଭିଡ଼ିଓ ନି କରି, ମୋର୍ ଗାଧବାର୍ ଲେଟ୍ ହେଲା। ତ ଏନ୍ତା କରି ମୋର୍ ଭିଡ଼ିଓଟା ହେଇଯାଏସି, ତ ଏନ୍ତା ଥିଲା। ତ ଚାଲୁନ୍, ଏମାନେ ବି ବାହାରୁଛନ୍ ନ। ଆଉ ଆଜିର୍ ଭିଡ଼ିଓଟା ଏଇନେ ରଖିଦେମା। ତ ଆଜିର୍ ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗଲା? ଯଦି ଭଲ୍ ଲାଗଲା ବେଲେ please like, share, comment, subscribe କରିଦେବେ। ମୋର୍ ଚ୍ୟାନେଲ୍ରେ ଯଦି ନୂଆ ତାହେଲେ ସବସ୍କ୍ରାଇବ୍ ଗୁଟେ କରିଦେବେ। ତ ଚାଲୁନ୍, ମୋର୍ ଭିଡ଼ିଓ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ଫେର୍ ଭେଟମା ନେକ୍ସଟ ଭିଡ଼ିଓରେ। ବାଏ ବାଏ।